ଦେଖନ୍ତୁ, ଏସବୁ ରିଜେକ୍ଟ ପୁରା ବାହାରିଛି। ଏଇଟା ସବୁ ମୁଁ ବାଛିଥିଲି। ତ ଇଏ ଗୋଟେ ବଣ୍ଡିଲ ପୁରା। ତ ଏଇତିକ ରିଜେକ୍ଟ ସବୁ ଯାଇଛି ପୁରା କାଠି। ତ ରିଜେକ୍ଟ କାଠି ଯଦି ଏଇଭଳି ଗଲା, ତାହେଲେ କେତେ ଖଣ୍ଡେ ଯାଉଛି, ତ ମୁଁ ଦେଖେଇବି ଏବେ। ତ ଦେଖନ୍ତୁ, ଏସବୁ ବାଛିଛି, ଆଉ କମ ଏଇ ଯୋଡ଼ିକ ଅଛି, ବାଛିବାକୁ ପଡିବ। ତ ୟାକୁ ନ ବାଛିଲେ ମେସିନରେ ଭଲ ଚାଲିବନି। ତ ବାଛିବାକୁ ଯେମିତି ହେଲେ ପଡିବ। ତ ଲାଇନ ବି ଏବେ କଟି ଯାଇଛି, ତ ସେଥିପାଇଁ ମୁଁ କାଠି ଏବେ ବାଛୁଛି। ତ ତାକୁ କଲର କରିବି କିଛି କାଠି ବାଛିକି। ତ ଇଏ ଟିକେ ବେଶୀ, ଏଇ ବଣ୍ଡିଲରେ ବେଶୀ ରିଜେକ୍ଟ ବାହାରୁଛି। ତ ବାଛିଲା ପରେ ଇଏ ବାଛିଦେଲେ ଭଲ କାଠିରା, ଧର ଯୋଉରା ଏଇ ପତଳା ପତଳା କାଠି, ଏରା ସବୁ ବାଛିବାକୁ ପଡିବ। ଏରା ସବୁ ରିଜେକ୍ଟ ହେଇଯାଏ। ଦେଖ, ଆଉ ଗୋଟେ ଗୋଟେ ଦେଖିବ, ଗୋଟେ ଗୋଟେ କାଠିରେ ଥିବ, ମାନେ ଦେଖିବା ପାଇଁ ପୁରା ଫେନ୍ସିଂ ରହିବ, ତ ଏରା ପୁରା ନଡ ନଡ କରୁଥିବ। ତ ଏରା ବି ମେସିନରେ ଗଲା ବେଳକୁ ରୁଲରରେ ଅସୁବିଧା ହୁଏ। ତ ଏତିକ ସବୁ ରିଜେକ୍ଟ ବାହାରିଛି ଗୋଟେ ବଣ୍ଡିଲର। ଏଇ ଯୋଉତକ ବାହାରିଛି, ସବୁ ରିଜେକ୍ଟ ବାହାରିଛି। ତ ଏରା ଆମର ଗୋଟେ ବଣ୍ଡିଲ ପୁରା ଥିଲା। ଏ ସବୁ ବାଛିକିରି ପୁରା ୟାକୁ ରେଡି କରାହେଇଛି। ଏ ପୁରା ବଛା ହେଇଗଲା, ଆଉ ନାହିଁ କିଛି ଏଥିରେ, ମାନେ ଖଣ୍ଡିଆ ଖାବରା ଆଉ କାଠି କିଛି ନାହିଁ। ଆଉ ଯୋଉଟା ଗୋଟେ ଗୋଟେ ଅଛି, ସବୁ ବାଛି ଦେଇଛି ଗୋଟେ ଗୋଟେ କରି। ତ ଏତିକି ରିଜେକ୍ଟ ବାହାରିଲା, ଏତିକ ସବୁ ରିଜେକ୍ଟ ବାହାରିଲା। ତ ଆମର ଏତିକ କେତେ ରିଜେକ୍ଟ ବାହାରିଲା ଗୋଟେ ବଣ୍ଡିଲରେ, 2 କେଜିରେ କେତେ ରିଜେକ୍ଟ ବାହାରେ ଦେଖନ୍ତୁ। ତ ଆମର ରେଟ କାଠିର ହିସାବ ଯୋଉ କରାହବ, ଆମେ ଯେତେରେ ବି କିଣିଥାଉ କାଠି, ଆମେ ଯେତେ ରେଟରେ ବି କିଣିଥାଉ, ତ ଯଦି ହିସାବ ଏଇଟା କରିବାକୁ ପଡିବ। ଧର ଆମେ 130 ହଉ କି 120 ବି ହଉ, 125 ବି ହଉ, ତ ୟାକୁ ହିସାବ କରିବେ। ଆଉ ତାପରେ ଯାଇକିରି କାଠିଟା ଏତିକି ରେଟ ପଇଲା ବୋଲି ଜାଣିବେ। ତାପରେ ଆପଣଙ୍କର ଗାଡି ଭଡା ଆଉ ଏସବୁ ଯୋଉ ଗାଡି ଭଡା ଯୋଉ ଚାର୍ଜଟା, ସେଇଟା ହିସାବ ପକେଇବା ଭିତରେ। ତ ଏଇତିକ ଯଦି ରିଜେକ୍ଟ ଯିବ 2 କେଜିରେ, ମିନିମମ୍ 60-70 ଗ୍ରାମ ଯିବ ଏଥିରେ। ଯଦି 70 ଗ୍ରାମ ବି ଗଲା, ତ ଆମେ ହିସାବ କରିବା, ଏଇଥିବ ମାଇନସ କରିବା 1 କେଜିରେ। ତ 30 କେଜି ବସ୍ତା ରହୁଛି, ତ 30 କେଜିରେ ଯଦି 70 ଗ୍ରାମ ହିସାବରେ ଗଲା, ସେଟାକୁ ଆମେ ରେଟ, ହେଇ ହିସାବରେ ଆମେ ରେଟ କରିବା ଯେ ଆମର କାଠି କେତେ ପଡୁଛି, ମାନେ କେଜିଟା କେତେ ରେଟ ପଡୁଛି, ହିସାବ କରାଯାଏ। ତ ଏଇଟା ହଉଛି ଦେଖ, ଏତିକି ରିଜେକ୍ଟ ଗଲା, ମାନେ 2 କେଜି କାଠିରେ। 2 କେଜି କାଠିରେ ଯଦି ଏତିକି ରିଜେକ୍ଟ ଯିବ ଗୋଟେ ବଣ୍ଡିଲରେ, ତାହେଲେ ଆମର 70-80 ଗ୍ରାମ ଭିତରେ ହବ ଏତିକ। ଧର ବି 100 ଗ୍ରାମ ବି ଯଦି ବି ହେଲା, ମୋର ଏତିକ ଯାହା 70-80 ଗ୍ରାମ, 100 ଗ୍ରାମ ଭିତରେ ଥିବ। ତ ଯଦି ଏଇଭଳିଆ ଗଲା, ତାହେଲେ ଆମକୁ ବହୁତ ରେଟ ପଡିଯିବ କାଠି। ତ ହେଇ ହିସାବରେ ଆମେ କରିବାକୁ ପଡିବ ଯେ ଆମର କାଠିଟା ଏତିକି ରେଟ ପଡିଲା। ଯେତେବେଳେ ବି ଧୂପ କାଠି ଆମେ ତିଆରି କରିବା, ତ କାଠିର ଆଉ ଅଧିକାଟା ଯେତିକିରେ କିଣିଥିବା, ସେଇ ରେଟରେ ଆମେ ହିସାବ କରିବାନି। ଯଦି ସେଇ ରେଟରେ ହିସାବ କରିବା, ତାହେଲେ ଆମର ଇଆଡୁ ଲସଟା ହଉଛି। ଦେଖ, ଏତେ ନେଖା ରିଜେକ୍ଟ ନିହାତି ଯିବ କାଠି। ତ ଏଇ ଯୋଉ ରିଜେକ୍ଟଟା ଗଲା, ତ ୟାକୁ ଆମେ ହିସାବ କରିବା, ମାନେ କେତେ ପଡୁଛି। ଧର କେଜିରେ ବି ଯଦି 2 କେଜିରେ ବି 100 ଗ୍ରାମ ଗଲା, ତ 30 କେଜିକି ଆମେ ମାଇନସ କରିବା ଯେ କେତେ କେଜି ଆମର ବମ୍ବ ଲସ୍ ହେଲା। ତ ସେଇ ହିସାବରେ ହେଠୁ ଆମେ ରେଟ୍ କରିବା। ତାପରେ ଆମେ ତିଆରି କଲା ପରେ ସେ ରେଟରେ ଦେବା। ତ ଏଇତିକ ମୋର ସବୁ ରିଜେକ୍ଟ 2 କେଜିରେ। ତ ଭିଡିଓ ଯଦି ଭଲ ଲାଗେ, ଲାଇକ୍ କରିବେ, ସେୟାର କରିବେ ଆଉ କମେଣ୍ଟ କରିବେ। ରହିଲି, ଜୟ ଜଗନ୍ନାଥ।